ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜ୍ ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ଚଟପଟିଆ ଆଉ ସୁଆଦିଆ ଭେଣ୍ଡି ଖଟାର ରେସିପି। ଖରା ଦିନେ ଯଦି ଆପଣମାନକେ ଦାଇଲ ଖାଇବାରକେ ପସନ୍ଦ ନାଇଁ ହେବାର, ତାହେଲେ ଆପଣମାନେ ଭେଣ୍ଡିରେ ଏନ୍ତା ଆମ୍ବୁଲ ପକେଇକି ଭେଣ୍ଡି ଖଟା ବନେଇକି ଆପଣମାନେ ଗରମା ଗରମ ଭାତରେ ଟେଷ୍ଟ କରବେ, ଦେଖିବେ ବହୁତ ହି ବଢ଼ିଆ ଲାଗବା ଖାଇବାର ଲାଗି। ତ ଆପଣମାନେ ଏନ୍ତା ଚଟପଟିଆ ସୁଆଦିଆ ଭେଣ୍ଡି ଖଟା ବନାବାର ଲାଗି ଭିଡିଓକେ ଆପଣମାନେ ପ୍ରଥମରୁ ଶେଷ ତକ୍ ଦେଖୁନ୍, ଏନ୍ଜୟ କରୁନ୍। ଆଜିର ଏଇ ଭେଣ୍ଡି ଖଟାର ରେସିପି ଯଦି ଆପଣମାନକେ ଟିକେ ବି ପସନ୍ଦ ହେଲେ ଲାଇକ୍, ସେୟାର ତ ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମର ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ କରବାର ଲାଗି ବିଲକୁଲ ବି ନାଇଁ ଭୁଲବେ। ପାଖରେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରିକି ଅଲ୍‌ରେ କ୍ଲିକ୍ କରିଦେବେ। ତାହେଲେ ଡେରି ନାଇଁ କରିକି ଆଜିର ଏଇ ଚଟପଟିଆ ସୁଆଦିଆ ଭେଣ୍ଡି ଖଟାର ରେସିପି ଷ୍ଟାର୍ଟ କର୍ମା। ତ ଇନେ ଗୁଟେ ବଡ଼୍ ସାଇଜର ବାଉଲରେ ମୁଇଁ ନେଇଯାଇଛେଁ ପାଏନ୍, ଆଉ ଯେତ୍କି ଦରକାର ସେତ୍କି ଆପଣମାନେ ଭେଣ୍ଡି ୟୁଜ୍ କରିପାରବେ। ତ ଇନେ ମୁଇଁ ଭେଣ୍ଡି ସବୁକେ ଦେଇ ଦଉଛେଁ, ଆଉ ଭଲ୍ କରି ଆମେ ଧୁଇକି ନେଇକି ଆସ୍ମା। ତ ଦେଖେଇ ଦଉଛେଁ, ଇ ସାଇଡରେ ମୁଇଁ ଗୁଟେ ପ୍ଲେଟ୍‌ରେ ଭେଣ୍ଡି ସବୁକେ ଭଲ୍ କରି ଧୁଇ ଦେଇଥିଲି। ଧୁଇ ସାରିଲା ପରେ ମୁଇଁ କାଟିକି ବି ନେଇକି ଆସିଛେଁ। ଭେଣ୍ଡି ଖଟା ଲାଗି ଆପଣମାନେ ଇ ସାଇଜରେ ଭେଣ୍ଡି ସବୁ କାଟିକି ୟୁଜ୍ କରବେ, ତ ଖାଇବାର୍ ଲାଗି ବି ବହୁତ ହି ବଢ଼ିଆ ଲାଗବା। ଏବେ ଭେଣ୍ଡି ଖଟା ଲାଗି ଗୁଟେ ବଢ଼ିଆ ମସଲା ଆମେ ରେଡି କରିଦେମା। ମସଲା ରେଡି କରବାର୍ ଲାଗି ଗୁଟେ ଇନେ ମୁଇଁ ମସଲା ଜାର୍ ନେଇଯାଇଛେଁ, ଆଉ ଇନେ ମୁଇଁ ଦେଇ ଦଉଛେଁ 1 ଚାମଚ ଇନେ ସୋରିଷ ଦେଇ ଦଉଛେଁ, ତାର୍ ସାଙ୍ଗେ 1 ଚାମଚ ଜିରା ଦେଇଦେମା, ଆଉ 1 ଚାମଚ ଇନେ ଧନିଆ ଦେଇଦେମା। ଧନିଆ ଦେଇ ସାରିଲା ପରେ ଇନେ ମୁଇଁ ରସୁଣ ଦେଇ ଦଉଛେଁ, ଦେଖିପାରୁଥିବେ ଆପଣମାନେ। ତାର୍ ସାଙ୍ଗେ ଇନେ ଦେଇ ଦଉଛେଁ ଅଦା ଆଉ ପିଆଜ ଖଣ୍ଡେ ଦେଇ ଦଉଛେଁ। ବେଶୀ ପିଆଜ ବିଲକୁଲ ବି ୟୁଜ୍ ନାଇଁ କରବେ, ଦେଖିପାରୁଥିବେ ଛୋଟ ସାଇଜର ପିଆଜ ଇନେ ମୁଇଁ ନେଇଯାଇଛେଁ ଗୁଟେ। ପିଆଜ ଆଉ ଅଦା ଦେଇ ସାରିଲା ପରେ ଆପଣମାନକେ ଯେତ୍କି ରାଗ ପସନ୍ଦ, ଆପଣମାନେ ସେ ହିସାବରେ ଲଙ୍କା ଆଡ୍ କରିପାରବେ। ତ ଲଙ୍କା ଦେଇ ସାରିଲା ପରେ ଆମେ ମସଲାକେ ବାଟବାର ଲାଗି ଇନେ ପାଏନ୍ ଟିକେ ୟୁଜ୍ କରିଦେମା। ତ ଇନେ 3 ଚାମଚ ପାଖାପାଖି ମୁଇଁ ପାଏନ୍ ଦେଇ ଦଉଛେଁ। ପାଏନ୍ ଦେଇ ସାରିଲା ପରେ ଆମେ ଜାର୍‌ର କଭର ଦେଇକି ଭଲ୍ କରି ଆମେ ବାଟିକି ନେଇକି ଆସ୍ମା। ତ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ମସଲା ବି ପୁରାପୁରି ରେଡି ହେଇଯାଇଛେ ଭେଣ୍ଡି ଖଟା ଲାଗି। ତ ଦେଖିପାରୁଥିବେ, ଏବେ ଆମେ ଇ ମସଲାକେ ସାଇଡ୍ କରିକି ରଖିଦେମା। ତ ଇ ସାଇଡରେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଗୁଟେ ଛୋଟ ବାଉଲରେ ନେଇଯାଇଛେଁ, ତିନ୍‌ରୁ ଚାର୍ ପିସ୍ ପାଖାପାଖି ଆମ୍ବୁଲ ନେଇଯାଇଛେଁ। ଭେଣ୍ଡି ଖଟାରେ ଆପଣମାନକେ କେତେ ଖଟା ଦରକାର, ସେ ହିସାବରେ ଆପଣମାନେ ଆମ୍ବୁଲ ନେଇପାରବେ। ତ ଆମ୍ବୁଲକେ ଫାର୍ଷ୍ଟ ଆପଣମାନେ ଭଲ୍ କରି ଧୁଇଦେବେ। ଧୁଇ ସାରିଲା ପରେ ଏନ୍ତା ପାଏନ୍‌ରେ ଟିକେ ଭିଜେଇକି ଛାଡ଼ିଦେବେ। ଇ ଆମ୍ବୁଲ ବାଉଲକେ ମୁଇଁ ସାଇଡ୍ କରିକି ରଖିଦଉଛେଁ। ତ ଏବେ ମୁଇଁ ଏନେ ଗ୍ୟାସ୍ ସାଇଡ୍‌କେ ପଲେଇ ଆସିଛେଁ ଆଉ କଢ଼େଇ ଗରମ ହେବା ଲାଗି ରଖିଦେଇଥିଲି। କଢ଼େଇ ଯେତେବେଲେ ଗରମ ହେଇଯିବା, ଏବେ ଆମେ ଏନେ ତେଲ୍ ଦେଇଦେମା। 1 ଚାମଚ ପାଖାପାଖି ମୁଇଁ ତେଲ୍ ଦେଇ ଦଉଛେଁ। ତେଲ୍ ଦେଇ ସାରିଲା ପରେ ଆମେ ଟିକେ ଗରମ ହେବାର୍ ଲାଗି ଛାଡ଼ିଦେମା ମିଡିୟମ୍ ଫ୍ଲେମ୍‌ରେ। ତେଲ୍ ଯେତେବେଲେ ଗରମ ହେଇଯିବା, ଏବେ ଆମେ କଟା ଭେଣ୍ଡି ସବୁ ଆଡ୍ କରିଦେମା। ସବୁ ଭେଣ୍ଡି ଦେଇ ସାରିଲା ପରେ ଆମେ ଭଲ୍ କରି ଟିକେ ମିଶେଇ ଦେମା। ଆଉ ମିଶେଇ ଦେଇ ସାରିଲା ପରେ ଲୋ ଟୁ ମିଡିୟମ୍ ମଝିରେ ରଖିକି ଫ୍ଲେମ୍‌କେ ଆମେ ଟିକେ ଉଲ୍ଟା ପୁଲ୍ଟା କରିକି ଭାଜିଦେମା। ତ ଇନେ 2ରୁ 3 ମିନିଟ୍ ପାଖାପାଖି ହେଇଯାଇଛେ, ଆଉ ଭଲ୍ କରି ଚାରିଆଡ଼ୁ ପୁରା ଭେଣ୍ଡି ବି ଭାଜି ହେଇଯାଇଛେ। ତ ଚାଲୁନ୍, ସବୁ ଭେଣ୍ଡିକେ ମୁଇଁ ଗୁଟେ ପ୍ଲେଟ୍‌କେ ବାହାର କରି ଦଉଛେଁ। ସବୁ ଭେଣ୍ଡି ଭାଜି ହେଇ ସାରିଲା ପରେ ମୁଇଁ ଗୁଟେ ପ୍ଲେଟ୍‌ରେ ଟ୍ରାନ୍ସଫର କରିକି ସାଇଡ୍ କରିକି ରଖିଦେଇଛେଁ। ତ ଇନେ ଦେଖିପାରୁଥିବେ, ସେଇ ସେମ୍ କଢ଼େଇ ମୁଇଁ ନେଇଯାଇଛେଁ, ଆଉ ସେଇ କଢ଼େଇରେ ତେଲ୍ ଟିକେ ରହିଯାଇଛେ, ଯେନ୍ ଭେଣ୍ଡି ଆମେ ଭାଜିଥିଲୁ। ତ ଆଉ ଟିକେ 1 ଚାମଚ ମୁଇଁ ଇନେ ତେଲ୍ ଦେଇ ଦେଇଛେଁ। ତେଲ୍‌କେ ଟିକେ ଆମେ ଗରମ ହେବାର୍ ଲାଗି ଛାଡ଼ିଦେମା। ତେଲ୍ ଯେତେବେଲେ ହାଲକାରେ ଗରମ ହେଇଯିବା, ଏବେ ଆମେ ଅଧା ଚାମଚ ପାଖାପାଖି ଜିରା ଦେଇଦେମା। ଆଉ ଜିରା ଦେଇ ସାରିଲା ପରେ କିଛି ସେକେଣ୍ଡ ଆମେ ଟିକେ ଫୁଟବାର୍ ଲାଗି ଛାଡ଼ିଦେମା। ଜିରା ଟିକେ ଫୁଟି ଆସିଲା ପରେ ଇନେ ଦେଖେଇ ଦଉଛେଁ, ମୁଇଁ ନେଇଯାଇଛେଁ ବହୁତ ସାରା ଭୃସଙ୍ଗ ପତ୍ର। ଭେଣ୍ଡି ଖଟାରେ ଆପଣମାନେ ନିହାତି ଭାବରେ ଭୃସଙ୍ଗ ପତ୍ର ଆଡ୍ କରୁନ୍, ବହୁତ ହି ବଢ଼ିଆ ବାସ୍ନା ହେବା। ତାର୍ ସାଙ୍ଗେ ଇନେ ଟିକେ ଲଙ୍କା ନେଇଯାଇଛେଁ। ଭୃସଙ୍ଗ ପତ୍ର ଆଉ କଞ୍ଚା ଲଙ୍କା ଦେଇ ସାରିଲା ପରେ ଆମେ ଇନେ ଯେନ୍ ମସଲା ବାଟିକି ରେଡି କରିଥିଲୁ, ସେ ମସଲା ସବୁ ଆଡ୍ କରିଦେମା। ଯଦି ଆପଣମାନେ ଚାହିଁଲେ ପିଆଜ ବି ଛୋଟ ଛୋଟ କାଟିକି ଆଡ୍ କରିପାରବେ। ତ ମସଲା ସବୁ ଦେଇ ସାରିଲା ପରେ ଆମେ ମିଡିୟମ୍ ଫ୍ଲେମ୍‌ରେ ରଖିକି ଟିକେ 2 ମିନିଟ୍ ପାଖାପାଖି ଆମେ ଭାଜିଦେମା। 1ରୁ 2 ମିନିଟ୍ ମସଲା ଟିକେ ଭାଜି ହେଇ ସାରିଲା ପରେ ଇନେ ମୁଇଁ ଦେଇ ଦଉଛେଁ ହଲ୍‌ଦି ପାଉଡର ଟିକେ ଦେଇ ଦଉଛେଁ, ତାର୍ ସାଙ୍ଗେ କାଶ୍ମୀରୀ ରେଡ୍ ଚିଲି ପାଉଡର ମୁଇଁ ଦେଇ ଦଉଛେଁ। ବହୁତ ହି ବଢ଼ିଆ କଲର୍ ଆଏବା ତରକାରୀରେ। ଇ ସବୁ ଦେଇ ସାରିଲା ପରେ ଆମେ ଭଲ୍ କରି ଟିକେ ଭାଜିଦେମା। ତ ଏବେ ଆମେ ମସଲା ସବୁକେ ଲୋ ଟୁ ମିଡିୟମ୍ ମଝିରେ ରଖିଦେମା ଫ୍ଲେମ୍‌କେ, ଆଉ ଟିକେ ଆମେ ଭାଜିଦେମା। ତ ମସଲା ଜାର୍‌ରେ ବି ଟିକେ ମସଲା ରହିଯାଇଥିଲା, ତ ମୁଇଁ ଆଉ ଟିକେ ପାଏନ୍ ଦେଇକି ଭଲ୍ କରି ସବୁ ମସଲାକେ ଇନେ ଆଡ୍ କରି ଦଉଛେଁ। ଦେଖିପାରୁଥିବେ, ଏନ୍ତା ପାଏନ୍ ଦେଇକି ଟିକେ ଆଡ୍ କରିଦେବେ। ଏବେ ଆମେ ଭଲ୍ କରି ମିଶେଇଦେମା। ମିଶେଇ ଦେଇ ସାରିଲା ପରେ ମିଡିୟମ୍ ଫ୍ଲେମ୍‌ରେ ଆମେ ମସଲା ସବୁ ଟିକେ କୁକ୍ ହେବାର୍ ଲାଗି ଛାଡ଼ିଦେମା। କଭର ଖୁଲିକି ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେ, ମସଲା ସବୁ ବହୁତ ଭଲ କରି ଟିକେ ଭାଜି ହେଇଯାଇଛେ। ତ ଏବେ ମୁଇଁ ଇନେ ଦେଇ ଦଉଛେ, କଟା ଟମାଟୋ ଦେଇ ଦଉଛେ। ଦୁଇଟା ମିଡିୟମ ସାଇଜର ଟମାଟୋକେ ମୁଇଁ ଏନ୍ତା ସ୍ଲାଇସରେ କାଟିକି ଦେଇ ଦଉଛେ, ଦେଖିପାରୁଥିବେ ଆପଣମାନେ। ଟମାଟୋ ଦେଇ ସାରିଲା ପରେ ଆମେ ସ୍ୱାଦ ଅନୁସାରେ ଟିକେ ନୁନ୍ ଦେଇଦେମା। ନୁନ୍ ଦେଇ ସାରିଲା ପରେ ଆମେ ଇନେ ଟିକେ ପାଏନ୍ ଦେଇଦେମା, ଯେନ୍ତା କି ସବୁ ମସଲା ସାଙ୍ଗେ ଟମାଟୋ ବି ସଫ୍ଟ ହେଇଯିବା ଆଉ ଭଲ କରି ଭାଜି ହେଇଯିବା। ତ ଚାଲୁନ୍, ଭଲ କରି ଏବେ ଆମେ ମିଶେଇ ଦେଇ ସାରିଲା ପରେ କଭର କରିକି ଆମେ ଲୋ ଟୁ ମିଡିୟମ ମଝିରେ ରଖିଦେମା ଫ୍ଲେମ୍କେ ଆଉ ସବୁ ଜିନିଷକେ ଟିକେ କୁକ୍ ହେବାର୍ ଲାଗି ଛାଡ଼ିଦେମା। କଭର ଖୋଲିକି ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେ, ମସଲା ସାଙ୍ଗେ ଟମାଟୋ ବି ଭଲ କରି ଭାଜି ହେଇଯାଇଛେ ଆଉ ସଫ୍ଟ ହେଇଯାଇଛେ। ତ ଏବେ ଆମେ ଏଇ ପଏଣ୍ଟରେ ଦେଇଦେମା ଆମ୍ବୁଳ। ଆମ୍ବୁଳକେ ଯେନ୍ ଭିଜେଇକି ଆମେ ରଖିଥିଲୁ, ସବୁ ଆମ୍ବୁଳ ଆମେ ଦେଇଦେମା ପାଏନ୍ ସାଙ୍ଗେ। ଆମ୍ବୁଳ ଦେଇ ସାରିଲା ପରେ ଆମେ ଆଉ 1 ମିନିଟ୍ ପାଖାପାଖି କଭର କରିକି ଟିକେ ଆମେ କୁକ୍ ହେବାର୍ ଲାଗି ଛାଡ଼ିଦେମା। ତ 1ରୁ 2 ମିନିଟ୍ ପରେ ଇନେ କଭର ଖୋଲିକି ମୁଇଁ ଆପଣମାନକେ ଦେଖେଇ ଦଉଛେ, ଆଉ ସବୁ ଜିନିଷ୍ ଭଲ କରି ଭାଜି ହେଇଯାଇଛେ ଆଉ କୁକ୍ ବି ଟିକେ ହେଇଯାଇଛେ। ତ ଏବେ ଆମେ ଯେନ୍ ଭେଣ୍ଡି ଭାଜିକି ସାଇଡ୍ କରିକି ରଖିଥିଲୁ, ସେଇ ସବୁ ଭେଣ୍ଡି ସବୁକେ ଆଡ୍ କରିଦେମା ଏଇ ପଏଣ୍ଟରେ। ସବୁ ଭେଣ୍ଡି ସବୁ ଦେଇ ସାରିଲା ପରେ ମସଲା ସାଙ୍ଗେ ଭଲ କରି ଆମେ ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ ଆମେ ଏନ୍ତା କଭର କରିକି ଲୋ ଟୁ ମିଡିୟମ ମଝିରେ ରଖିକି ଆମେ 2 ମିନିଟ୍ ପାଖାପାଖି ଟିକେ କୁକ୍ ହେବାର୍ ଲାଗି ଛାଡ଼ିଦେମା। 2ରୁ 3 ମିନିଟ୍ ପାଖାପାଖି ହେଇଯାଇଛେ। କଭର ଖୋଲିକି ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେ, ଭେଣ୍ଡି ବି ମସଲା ସାଙ୍ଗେ ବହୁତ ଭଲ କରି ଭାଜି ହେଇଯାଇଛେ। ତ ଏବେ ଆମେ କାଣା କର୍ମା, ଇନେ ଭେଣ୍ଡିକେ ଟିକେ ଝୋଲ କରବାର୍ ଲାଗି ଆମେ ଟିକେ ପାଏନ୍ ଦେଇଦେମା। ତ ମୁଇଁ ଇନେ ମୋର୍ ହିସାବରେ ଦେଇ ଦଉଛେ 2 ଗ୍ଲାସ୍ ପାଖାପାଖି ପାଏନ୍। ଆପଣମାନକେ ଭେଣ୍ଡି ଖଟାରେ କେତେ ଝୋଲ ରଖବେ, ଆପଣମାନେ ସେ ହିସାବରେ ଆପଣମାନେ ପାଏନ୍ ୟୁଜ୍ କରବେ। ତ ଇନେ ମୁଇଁ 2 ଗ୍ଲାସ୍ ପାଖାପାଖି ପାଏନ୍ ଦେଇ ଦଉଛେ। ପାଏନ୍ ଦେଇ ସାରିଲା ପରେ ଭଲ କରି ଆମେ ମିଶେଇ ଦେମା। ଆଉ ମିଶେଇ ଦେଇ ସାରିଲା ପରେ ଆମେ ଟିକେ ଫୁଟବାର୍ ଲାଗି ଛାଡ଼ିଦେମା 5ରୁ 6 ମିନିଟ୍ ପାଖାପାଖି କଭର କରିକି। 5ରୁ 6 ମିନିଟ୍ ପାଖାପାଖି ହେଇଯାଇଛେ। କଭର ଖୋଲିକିନା ଆପଣମାନକେ ଦେଖେଇ ଦଉଛେ। ଆଉ ଚଟପଟିଆ ସୁଆଦିଆ ଭେଣ୍ଡି ଖଟା ଗରମା ଗରମ ରେଡି ହେଇଯାଇଛେ। ଯଦି ଆପଣମାନକେ ପସନ୍ଦ ଆଉ ଆଭେଲେବଲ୍ ଅଛେ, ତାହେଲେ ଆପଣମାନେ ଇନେ କଟା ଧନିଆ ପତର ବି ଆଡ୍ କରିପାରବେ। ତ ଏବେ ଆମେ ଫ୍ଲେମ୍ ଅଫ୍ କରିଦେମା ଆଉ ରେଡି ହେଇଯାଇଛେ ଭେଣ୍ଡି ଖଟା। ତ ଆପଣମାନେ ବି ଇ ପ୍ରୋସେସରେ ଚଟପଟିଆ ସୁଆଦିଆ ଗରମା ଗରମ ଭେଣ୍ଡି ଖଟା ବନେଇକି ଆପଣମାନେ ଖରା ଦିନେ ଗରମା ଗରମ ଭାତ ସାଙ୍ଗେ ସର୍ଭ କରିପାରବେ। ବହୁତ ହି ସୁଆଦିଆ ଲାଗ୍ବା ଖାଇବାର୍ ଲାଗି। ତ ଆପଣମାନେ ବି ଭେଣ୍ଡି ଖଟାକେ ଇ ପ୍ରୋସେସରେ ବନେଇକି ଗରମା ଗରମ ସର୍ଭ କରୁନ୍। ଆଶା କରବି ଆପଣମାନକେ ରେସିପି ନିହାତି ଭାବରେ ପସନ୍ଦ ହେବା। ଆଜିର ରେସିପି ଟିକେ ବି ଯଦି ଆପଣମାନକେ ପସନ୍ଦ ହେଇଥିଲେ ଲାଇକ୍, ସେୟାର ତ ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମର ଦାଗର ଚ୍ୟାନେଲକେ ସବସ୍କ୍ରାଇବ କରବାର ଲାଗି ବିଲକୁଲ ବି ନାଇଁ ଭୁଲବେ। ଭିଡିଓକେ ଆପଣମାନେ ପ୍ରଥମରୁ ଶେଷ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ ଦଉଛେଁ। ତ ଚାଲୁନ୍, ମୁଇଁ ରହୁଛେ। ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଆପଣମାନଙ୍କର ସାଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.